ଆଜି ବନାମି ବିହାରର ଫେମସ୍ ଆଲୁ କଚାଲୁ। ହ୍ୟାଲୋ ଫ୍ରେଣ୍ଡସ୍, welcome କରୁଛେଁ ମୋର୍ ନୂଆ ସର୍ଟସ୍‌କେ। ଆଲୁ କଚାଲୁ ବହୁତ ଟେଷ୍ଟି ଆଉ ବହୁତ, ବହୁତ, ପୁରା ବହୁତ ଭଲ୍ ଲାଗୁଛେ। ମୁଇଁ କିଛି ଏକ୍ସପ୍ଲେନ୍ କରି ନି ପାରେ, ଆପଣମାନେ ବନାଲେ ହିଁ ଜାନବେ। ତ ଚାଲୁନ୍, ଇଥି ରେସିପି ଦଉଛେଁ ଆପଣମାନକେ। ଆଜି ମୁଇଁ ନେଇଗଲି ଇଟା ଗୁଟେ ପେନ୍‌ରେ ଜିରା ଆଉ ଧନିଆ ଆଉ ଶୁଖା ମିର୍ଚାକେ, ତିନଟାକେ ନେଲି, ଟିକେ ରୋଷ୍ଟ କରିଦେଲି। ଟିକେ ଭାଜି ଦେଲା ପରେ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ଏଥିର୍ ପୁରା ଗୁଟେ ପାଉଡର ବନିଯିବା। ତ ଇଟା ଦେଖୁନ୍, ଭଲସେ ପୁରା ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆଉ ଦରଦରା କରି ପିସବେ, ପୁରା ଚିକନ୍ ନାଇଁ କରବେ, ପୁରା ଦରଦରା ଥିବା ସେନ୍ତା କରି ପିସବେ। ତ ଇଟା ଦେଖୁନ୍, ମୁଇଁ ତେତେଲକେ ଟିକେ ବୁତରେଇ ଦେଇଛେଁ ଆଉ ପିଆଜ୍ ଆଉ ଟମାଟର ଆଉ କଞ୍ଚା ମିର୍ଚା ଆଉ ଧନିଆ ପତରକେ ମୁଇଁ କାଟିଦେଲି ଭଲ୍ ଭାବେ। ତ ଆପଣମାନେ ଆପଣମାନଙ୍କର ହିସାବରେ କାଟବେ। ଆଉ ମୁଇଁ ଇଟା ଲମ୍ବା ଲମ୍ବାରେ କାଟିଥିଲି, ଛୋଟ ଛୋଟ କରି କାଟଲେ ବି ହେବା, କିଛି କଥା ନାଇଁ। ତ ଇଟା ଦେଖୁନ୍, ମୁଇଁ ଧନିଆ ପତରକେ କାଟି ଦଉଛେଁ। ତାପରେ ଆଲୁକେ ମୁଇଁ ବଏଲ୍ କରିଥିଲି, ଆଉ ବଏଲ୍ ଆଲୁକେ ମୁଇଁ ଇଟା ଚାରଟା ରଖିଛେଁ, ଆଉ ଇଟା ଗୋଲ ଗୋଲ କରି ଏକା କାଟିଦେବେ। ତାରପରେ ଇଟାକେ ମୁଇଁ ଭଲସେ କାଟି ଦେଇ ସାରଲା ପରେ, ତାପରେ ଇନ ମୁଇଁ ଦେଲି ପିଆଜ୍, ଟମାଟର ଆଉ କଞ୍ଚା ମିର୍ଚା ଯେନ୍ କାଟିଥିଲି ମୁଇଁ, ଆଉ ତାରପରେ ଇନ ଦେମି ମୁଇଁ ସେ ଯେନ୍ ମୁଇଁ ଗୁଣ୍ଡ କରିଥିଲି ସେ ମସଲା। ତାରପରେ ଇନ ଦେଲି ମୁଇଁ ଟିକେ ଜିରା ପାଉଡର, ତାରପରେ ଇନ ଲୁଣ, ତାରପରେ ଇନ ଦେଲି ଚାଟ୍ ମସଲା, ତାରପରେ ଦେଲି ବ୍ଲାକ୍ ସଲ୍ଟ। ତାରପରେ ଇନ ଯେନ୍ ତେତେଲକେ ବୁତରେଇଥିଲି, ଆପଣମାନକେ ଦେଖେଇଥିଲି, ସେଥିର୍ ପାଣି ଦେବେ। ଆଉ ଇଟା ବେଶୀ ନାଇଁ ଦେବେ କି କମ୍ ନାଇଁ ଦେବେ, ସେ ହିସାବରେ ଦେବେ, ବହୁତ ଟେଷ୍ଟ ଲାଗ୍ସି। ଇଟା ଯେନ୍ ଦେଇଦେଲେ ନା, ଇତାର ଫ୍ଲେଭରଟା ପୁରା ଚେଞ୍ଜ ହେଇଯାଏସି। ତାରପରେ ଲାଷ୍ଟରେ ଇନ ମୁଇଁ ଧନିଆ ପତର ଦେଇକରି ତାରପରେ ସବୁକେ ମିକ୍ସ କରିଦେମି। ଆଉ ନା ଆପଣମାନେ ଜଲ୍ଦି ଜଲ୍ଦିରେ ଅଫିସ୍ ଫଫିସ୍ ଯାଉଛନ୍ କି ଜାଣା ବି, ତାରପରେ ଆସଲେ ବି କରୁଛନ୍ ବେଲେ ଏଇଟା ବନେଇ କରି ବି ଖାଇପାରବେ, ପଖାଲରେ ବି ଖାଇପାରବେ, ଭାତରେ ବି ଖାଇପାରବେ। ବହୁତ ଟେଷ୍ଟ ଲାଗୁଥିଲା। ଆଉ ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରି ଦେଖିଲି, ଆଉ ଆପଣମାନେ ସିଓର ଟ୍ରାଏ କରୁନ୍। ବହୁତ ଜଲ୍ଦି ବି ବନି ଯାଉଛେ ଆଉ ବହୁତ ଟେଷ୍ଟ ବି ଲାଗୁଛେ। କମେଣ୍ଟ କରବେ ବନାଲେ। ଆଜି ଲାଗି ଏତ୍କି ଏକା। ଆପଣମାନେ ଟିକେ ଟିକେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆଜି ଲାଗି ବାଏ।